ଫ୍ରେଣ୍ଡ, ଜୁହାର। ମୁଇଁ ଶ୍ରୀୟା ଆପଣମାନକେ ସ୍ୱାଗତ କରୁଛେ ମୋର୍ ଚ୍ୟାନେଲ୍ ସମ୍ବଲପୁରୀ ବ୍ଲଗର ଶ୍ରୀୟାରେ। ତ କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଉ ଆଜି ଆମର୍ ଘରେ ସମସ୍ତେ ସକାଲୁ ଉଠିକିନା ପୁରା ଭିଡ଼ ଭାଡ଼ ପୁରା ଚାଲିଛେ, ପୁରା କାମ ଧାମ ଘାଏ ଘାଏ ସରବାର ବି ନି। ତ ଚାଲୁନ୍, ମୁଇଁ ଆପଣମାନକେ ବତଉଛେ। ହେନ୍ତା ହି ତ ଆପଣମାନେ ସମସ୍ତେ ଜାନିଥିବେ, ଆଜିକା ଗୁଟେ ସ୍ପେସିଆଲ ଡେ ଆଏ ସବୁ ଲେଡିଜ୍ ମାନକର୍ ଲାଗି। ତ ଚାଲୁନ୍, ଆଉ କଥାବାର୍ତ୍ତା ନି ହଉ ଆଉ ଭିଡିଓକେ ଷ୍ଟାର୍ଟ କର୍ମା। ଆଉ ଇଟା ଏବେ ପୂଜା ଲାଗି ସବୁ ରେଡି ହେଇଗଲାନ, ଆମର୍ ବାହ୍ମଣ ବି ପୁରା ରେଡି ହେଇଗଲେନ। ତ ଯେନ୍ତା କି ଆପଣମାନେ ସମସ୍ତେ ଜାନିଛନ୍ କି ମୋର୍ ପିଉସା ଆଏସନ୍ ସବୁଥର ପୂଜା କରବାର୍ ଲାଗି। ଆଉ ଇଟା ଆମର୍ ପାଖର୍ ଯେତ୍କି ବି ଲେଡିଜ୍ ମାନେ ଆଏସନ୍ ନା, ତ ସେମାନେ ସବୁ ଇଟା ଭୋଗ ରାଗ ଆନିକିନା ଜଣେ ଜଣେ ରଖଲେନ। ତ ଏଖେନ୍ ଇଟା ପୂଜା ଷ୍ଟାର୍ଟ ହେବା। ଆଉ ଆମେମାନେ ବି ସମସ୍ତେ ଥିଲୁ, ପୂଜା ଦେଖମୁ ଏଖେନ୍ ଆମେମାନେ। ଆଉ ଇଟା ଏବେ ସବୁ ଜଣେ ଜଣେ କରିକିନା ଆସ୍ଲେନ, ଆଉ ବି ଆସ୍ବାର୍ ଅଛେ, ଆଉ ବି ମାନେ ଦୁଇ ତିନ୍ ଜଣ ବାକି ରହି ଯାଇଛନ୍ ଆସ୍ବାର୍, ବାକି ଟାଇମ୍ ହେଇଯାଇଥିଲାନ, ହେଥିର୍ଲାଗି ବୋଲିକିନା ପୂଜାକେ ଇଟା ଷ୍ଟାର୍ଟ। ଆଉ ଇଥର କିଏ କିଏ ନୂଆ ଲୋକ୍ ମାନେ ଆସିଛନ୍ ଯେ ଦେଖୁନ୍, ଆପଣ ମାନେ ଚିହ୍ନି ପାରୁଛନ୍ କେଁ ଭିଡିଓ ଦେଖିକିନା? ବହୁତ ଜଣ ନୂଆ ଆସିଛନ୍ ଇଥର ପୂଜା କରବାର୍ ଲାଗି। ତ ଏଖେନ୍ ଫେର୍ ଆଗକେ ସାବିତ୍ରୀ ବ୍ରତ କଥା ବି ଶୁନବାର୍ ଅଛେ, ତ ଆପଣମାନେ ଭିଡିଓକେ କଣ୍ଟିନ୍ୟୁ ରଖିଥାଉନ୍। ଶତ ପୁତ୍ରର ସୁଖ ତିରି, ସେ କନ୍ୟା ଏକା ଦେବ ଭରି। ଚକିତେ ପୂର୍ଣ୍ଣାହୁତି ସାରି, ଯେ ଯାହା ଗୃହେ ଗଲେ ଚଲି। ସପନ ଦେଖିଲେ ଯେ ରାଣୀ, ସେ ଥିଲା ସପନ କାହାଣୀ। ଘଟିଲା ଯଜ୍ଞଶାଳେ ଯାହା, ଅସତ୍ୟ କେ କହିବ ତାହା। ଯାଇଛି ଅଳ୍ପ ଦିନ ବିତି, ରାଣୀ ହୋଇଲେ ଗର୍ଭବତୀ। ରାଜାଙ୍କୁ ଚାହିଁଦେଲେ ହସି, ପ୍ରୀତିର ଅମୃତ ବରସି। ଆସିଲା ମନେ ଆଶା କଲି, ମରୁର ମାରିଲା ବିଜୁଳି। ଉଚିତ ସମୟ ଅନ୍ତରେ ସେ ଏକ ଅମୃତ ଲଗ୍ନରେ ସ୍ୱର୍ଗ ସୁନ୍ଦରୀ କନ୍ୟା ରତ୍ନ ରାଣୀଙ୍କ କୋଳେ ନେଲା ଜନ୍ମ। ସାବିତ୍ରୀ ଯଜ୍ଞ ପୁଣ୍ୟ ଫଳେ ସେ କନ୍ୟା ଜନମିଲା କୋଳେ। ପିତା ମାତା ଯେ ପାତ୍ର ମନ୍ତ୍ରୀ, ତା ନାମ ରଖିଲେ ସାବିତ୍ରୀ। ଶୁକ୍ଳ ପକ୍ଷର ଶଶୀ ପରି ବଢ଼ିଲା ସାବିତ୍ରୀ କୁମାରୀ। ଛୁଇଁଲା ଯେବେ ଯୌବନ, ପିତା ମାତା ଯେ ଚିନ୍ତାମଗ୍ନ। ବାହାରେ ତ ପୂଜା ଚାଲିଛେ, ଆଉ ଏଖେନ୍ ସାବିତ୍ରୀ ବ୍ରତ କଥା ପଢୁଛନ୍ ମୋର୍ ପିଉସା। ତ ମୁଇଁ ପଲେଇ ଆସିଛେ ଭିତରକେ। ଯେନ୍ ଗରମ ହଉଛେ ଯେ ନିକୋନ ପୁରା। ଆଉ ଏଥର ତ କାଣା ମାନେ ଜଲ୍ଦି ଉଆଁସର ଟାଇମ୍ ସରି ଯାଉଛେ, ସାବିତ୍ରୀ ଉଆଁସ ଯେନ୍ ହେସି ତା ଟାଇମ୍ଟା ସରି ଯାଉଛେ, ହେଥିର୍ ଲାଗି ଏଥର ବହୁତ ଜଲ୍ଦି ପୂଜା ଷ୍ଟାର୍ଟ କରିଦେଲେ। ନାଇଁ ତ ଆମର୍ ମୋଷ୍ଟଲି ସବୁବେଲେ ହେଇ 12:30, 12 ହେନ୍ତା ଆଡ଼େନ ପୂଜା ଷ୍ଟାର୍ଟ ହୁଏ। ତ ଆସିଛେ, ଫେର୍ ଯିବି ଭିତରକେ। ମତେ ଭଲ୍ ଲାଗ୍ସି ଇ ସବୁ ଦେଖବାର୍ ଲାଗି। ଆଉ ଇଥର ତ ବହୁତ ଲୋକ୍ ନୂଆ ବି ଆସିଛନ୍। ଆଉ ଆମର୍ ଘର୍ ବାଟେ ତ ସବୁଥର ପୂଜା ହେସି। ଆପଣମାନେ ସବୁ ବର୍ଷ ଯେନ୍ମାନେ ମୋର୍ ଭିଡିଓକେ ଦେଖୁଛନ୍ ଜାନିଥିବେ, ମୁଇଁ ସବୁ ବର୍ଷ ସାବିତ୍ରୀ ବ୍ରତ ପୂଜାଟା ଛାଡ଼ସି। ତ ଇଥର କେନ୍ତା ମିସ୍ କରିଥିତି। ତ ଦେଖୁଁ ଫେର୍ ଆଗକେ କାଣା କାଣା ହଉଛେ। ମୁଁ ଯେ ଅଟଇ ସତୀ ନାରୀ, ସମ୍ଭବ ହୋଇବ କିପରି? ବରି କି କିବା ଆନ ପତି, ଉତ୍ତର ଦିଅ ଜନ୍ତୁପତି। ଯମ ଯେ ହୋଇଲେ ଚକିତ, କେମିତି ହାରିବେ ଯେ ସତ୍ୟ। ସେହି ସତ୍ୟର ରକ୍ଷା ପାଇଁ ଯମ ଯେ ନିରୁପାୟ ହୋଇ କହିଲେ ସାବିତ୍ରୀଙ୍କୁ ଚାହିଁ, ତୁମର ଜୟ ଅଛି ହୋଇ। ତୁମର ସତୀତ୍ୱ ବଳରେ ଜିତିଲ ଏ ମହୀତଳରେ। ବିଷ୍ଣୁ ଯେମିତି ମାୟା ବଳେ ମୋହିତ କରନ୍ତି ସକଳେ, ସେମିତି ସତୀତ୍ୱ ମାୟାରେ ମୋହିତ ହେଲି ତୁମଠାରେ। ପରୋକ୍ଷେ ସତ୍ୟବାନ ପ୍ରାଣ। ବେଶୀ କ୍ଲିୟର ଆଉଛେ। ଆଉ ଏଖିନ୍ ଏଟା ସୂର୍ଯ୍ୟଦେବକେ ପୂଜା କରି ସାରଲେ। ଆଉ ଯା ହଉ, ଆଜିକା ଟିକେ କମ୍ ଖରା ହଉଛେ, ନାଇଁ ତ ଯେନ୍ତା ଖରା ହଉଛେ ଯେ ନା, ପୁରା ମରିଯିବାର ଆଏ ପୁରା। ଆଉ ଇଟା ସବୁ କିଛି ପୂଜା ସରଲା ବେଲେ ଏଖେନ୍ ଲାଷ୍ଟକେ ଫଟୋ ଗୁଟେ ନି ହେଲେ କେନ୍ତା ଚଲବା? ସବୁ ସାବିତ୍ରୀ ମାନେ ଏତେ ସୁନ୍ଦର ରେଡି ହେଇଛନ୍ ବେଲେ ଗ୍ରୁପ ଫଟୋ ଗୁଟେ ତ ବନୁଛେ। ଆଉ ଲାଷ୍ଟରେ ଇଟା ସମସ୍ତେ ସମସ୍ତଙ୍କେ ସିନ୍ଦୁର ମଖାମୁଖି ହଉଛନ୍। ତ ଭଲେ ଭଲେ ଆଜିର୍ ପୂଜାଟା ବି ସରିଗଲା। মা দুর্গার আগমনে উল্লাসে আলিঙ্গনে মহামারী মুছে যাবে আজ। ঢাকের পিঠে পড়লো কাঠি, পুজো হোক জমজমাটি, নতুন সাজে সেজেছে আকাশ। মা দুর্গার আগমনে উল্লাসে আলিঙ্গনে মহামারী মুছে যাবে আজ। ঢাকের পিঠে পড়লো কাঠি, পুজো হোক জমজমাটি, নতুন সাজে সেজেছে আকাশ। সাজালো বরণ ডানা, আকাশে মেঘের ভেলা, চলছে ধুনুচি নাচ। কাসর আর ঘন্টা বাজে, এলো মা নতুন সাজে। বাতাসে পুজোর গন্ধ, খুশিতে মন মজেছে। বাতাসে পুজোর গন্ধ, খুশিতে মন মজেছে। শিউলি ফুল। ଆଉ ଏଖେନ୍ ପୂଜା ସରଲା ବେଲେ ସବୁ ସାବିତ୍ରୀ ମାନେ ତାଙ୍କର୍ ସତ୍ୟବାନ ମାନକେ ପୂଜା କରବେ। ତ ମୋର୍ ମା ଏଟା ମୋର୍ ବାପାକେ ପୂଜା କରବାର୍ ଷ୍ଟାର୍ଟ କରିଦେଲେନ। ଆଉ ସକାଲନୁ ପୁରା ନିର୍ଜଳା ଉପାସ ଥିସି, ତ ଯେତେବେଲେ ତକର୍ ସତ୍ୟବାନକେ ପୂଜା ନି କରବେ, ପାଏନ୍ ଠୁପେ ବି ପିଇ ନି ପାରନ୍। ତ ହେଥିର୍ ଲାଗି ଇଥର ପୂଜା ବି ସରିଗଲା ଠିକ୍ ଟାଇମରେ। ଆଉ ଏଖେନ୍ ବାପାକେ ପୂଜା କରି ସାରଲେ ତାରପରେ ଯାଇକିନା ମମି ପାଏନ୍ ପିଇବେ। ଫାଇନାଲି ପୂଜା ପୁରା ଭଲସେ ସରିଗଲା। ଆଉ ମମି ଘରେ ବି ପାଏନ୍ ପୁନା ପିଇଲେ। ଯେନ୍ ଗରମ ହଉଛେ ଆଉ ଯେନ୍ ଖରା ହଉଛେ ଯେ ନା ପୁରା ତଣ୍ଟି ଶୁଖି ଯାଉଥିବା ତାଙ୍କର। ଆମେ ତ 1 ମିନିଟ୍ ପାଏନ୍ ନି ପିଇଲେ କେନ୍ତା ଲାଗି ଯାଉଛେ, ସେମାନେ ପୁରା ନିର୍ଜଳା ରହିଥିଲେ। ତ ବାପାଙ୍କେ ପୂଜା କରି ସାରିଲା ପରେ ସେ ବି ପାଏନ୍ ପିଇ ପକାଲେନ। ଆଉ ଆପଣମାନେ ବି ସମସ୍ତେ ସାବିତ୍ରୀ ବ୍ରତ କେନ୍ତା କାଣା କଲେ କମେଣ୍ଟ କରିକିନା ବତାବେ, ଆଉ କେନ୍ତା କାଣା ଲାଗଲା ଆପଣମାନକେ ଭିଡିଓ ହେଟା ବି ବତାବେ। ତ ରହୁଛେ ମୁଇଁ, ବହୁତ ଜଲ୍ଦି ଭେଟମା ଆଉ ଗୋଟେ ନୂଆ ଭିଡିଓରେ। Bye bye. Like, share, subscribe କରବା ଲାଗି ବିଲକୁଲ ନି ଭୁଲବେ।